ଆକାଶବାଣୀ ସମ୍ବଲପୁର, ଆଞ୍ଚଲିକ ଖବର, ପଢୁଛନ୍ ବନ୍ଦିତା ମିଶ୍ର। ଜୁହାର। ପହେଲା ମୁଖିଆ ଖବର। ପେହେଲଗାମ ଆତଙ୍କବାଦୀ ଆକ୍ରମଣ ଘଟଣା ଉପରେ ନୂଆଦିଲ୍ଲୀନ ପ୍ରଧାନମନ୍ତ୍ରୀଙ୍କର ଅଧ୍ୟକ୍ଷତାଥି ହେଇଛେ ଗୁଟେ ଉଚ୍ଚସ୍ତରୀୟ ବୈଠକ। ଖେଲ୍ ଆର୍ ମନୋରଞ୍ଜନ ଜରିଏ ପ୍ରାଥମିକ ବିଦ୍ୟାଲୟର ଛାତ୍ରଛାତ୍ରୀମାନକୁ ଶିକ୍ଷା ଦେବାର୍ ଲାଗି ରାଜ୍ୟର 45,000 ସ୍କୁଲକେ ଦିଆଯିବା ଯାଦୁପେଡ଼ି। ରାଜ୍ୟନୁ 2026 ତକ୍ ମିଳିମିଳା ଆର୍ ରୁବେଲାକେ କରାଯିବା ନିର୍ମୂଲ, କହିଲେ ସ୍ୱାସ୍ଥ୍ୟମନ୍ତ୍ରୀ। ଆଉ ଆଏବା କାଏଲ୍ ପବିତ୍ର ଅକ୍ଷି ତୃତୀୟା ତିଥିଥି ପୁରୀ ଶ୍ରୀମନ୍ଦିରନ ରଥଯାତ୍ରା ଲାଗି ରଥ ତିଆରି କାମ କରାହେବା ଅନୁକୂଲ। ଏଥର ପୂରା ଖବର। ପେହେଲଗାଁଓ ଆତଙ୍କବାଦୀ ଆକ୍ରମଣ ଘଟଣା ବାବଦେ ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦିଙ୍କର ଅଧ୍ୟକ୍ଷତାଥି ଗୁଟେ ଉଚ୍ଚସ୍ତରୀୟ ବୈଠକ ହେଇଯାଇଛେ। ନୂଆଦିଲ୍ଲୀନ ହେଇଥିବାର ବୈଠକଥି ପ୍ରତିରକ୍ଷା ମନ୍ତ୍ରୀ ରାଜନାଥ ସିଂ, ଜାତୀୟ ସୁରକ୍ଷା ପରାମର୍ଶଦାତା ଅଜିତ ଡୋଭାଲ, ଚିଫ୍ ଅଫ୍ ଡିଫେନ୍ସ ଷ୍ଟାଫ୍ ଅନିଲ ଚୌହାନଙ୍କର ସହିତେ ତିନି ସେନାର ମୁଖ୍ୟ ଆଉ ବରିଷ୍ଠ ଅଧିକାରୀମାନେ ଯୋଗ ଦେଇଥିବାର ଆମର ସମ୍ବାଦଦାତା ଜନେଇଛନ୍। ଖେଲ୍ ଆର୍ ମନୋରଞ୍ଜନ ଜରିଏ ଛୁଆମାନକୁ ପାଠପଢ଼ା ଆଡ଼େ ଘିଚବାର୍ ଲାଗି ନୂଆ ଶିକ୍ଷାନୀତି 2020 ଅନୁସାରେ ଶିଶୁ ବାଟିକା 1 ଆର୍ 2 ଶ୍ରେଣୀର ଛାତ୍ରଛାତ୍ରୀମାନଙ୍କର ଲାଗି ଏନସିଇଆରଟି ତରଫୁ ତିଆର ହେଇଥିବାର ଯାଦୁପେଡ଼ି ଦିଆଯିବା ବୋଲି ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ କହିଛନ୍। ଭୁବନେଶ୍ୱର ଲୋକସେବା ଭବନନ ହେଇଥିବାର ବୈଠକଥି ଶିଶୁ ବାଟିକାର ଛୁଆମାନଙ୍କର ଲାଗି ତିଆର ହେଇଥିବାର ଯାଦୁପେଡ଼ିକେ ମୁଖ୍ୟମନ୍ତ୍ରୀ ଦେଖିଥିଲେ। ଯାଦୁପେଡ଼ିଥି ଥିବାର ଖେଲନାଥି ଛୋଟ ଛୋଟ ଛୁଆମାନେ ନିଜର ଆଖର ପାଖର ଅଞ୍ଚଲଥି ବ୍ୟବହାର ହେଉଥିବାର ଜିନିଷ୍ ଆର୍ ସେଥିର୍ ଉପଯୋଗିତା ବାବଦେ ଶିଖିପାରବେ। ଇ ଯାଦୁପେଡ଼ିର ଖେଲନା ସବୁ ସେମାନକୁ ପାଠପଢ଼ାନ ମନ ଲଗାବାର୍ଥି ସାହାଯ୍ୟ କରବା। ପାଖାପାଖି 90 କୋଟି ଟଙ୍କା ଖର୍ଚ୍ଚାଥି ତିଆର ହେଇଥିବାର ଇ ଯାଦୁପେଡ଼ି ରାଜ୍ୟର 45,000 ସ୍କୁଲକେ ବଣ୍ଟାଯିବା। ଫି କଟ୍ ଲାଗି 20,000 ଟଙ୍କା ଖର୍ଚ୍ଚା କରାଯାଇଛେ। ରାଏଜେ ବଢୁଥିବାର ଖରାକେ ନଜରଥି ରଖିକରି ରାଜ୍ୟ ସରକାର ଗଲା 26 ତାରିଖନୁ ସବୁ ସରକାରୀ ଆର୍ ବେସରକାରୀ ବିଦ୍ୟାଲୟମାନକେ ଛୁଟି ଘୋଷଣା କରିଛନ୍। ହେଲେ ଇ ନିୟମକେ ଭାଙ୍ଗିକରି ଖରା ଛୁଟିଥି ଯଦି କେନ୍ସି ଘରୋଇ ଶିକ୍ଷା ଅନୁଷ୍ଠାନ ସ୍କୁଲ ଖୁଲବେ, ସେମାନଙ୍କର ବିରୋଧଥି କଡ଼ା କାର୍ଯ୍ୟାନୁଷ୍ଠାନ ନିଆଯିବା ବୋଲି ଗଣଶିକ୍ଷା ମନ୍ତ୍ରୀ ନିତ୍ୟାନନ୍ଦ ଗଣ୍ଡ କହିଛନ୍। ଇ ସମିଆ ଭିତରେ କେତେଟା ଘରୋଇ ଶିକ୍ଷା ଅନୁଷ୍ଠାନ ଖୁଲା ଯାଉଥିବାର ଅଭିଯୋଗ ଆସିଥିବାନୁ ମନ୍ତ୍ରୀ ଶ୍ରୀ ଗଣ୍ଡ ଇଟା କହିଛନ୍। ରାଏଜେ ବଢୁଥିବାର ତାତିକେ ନଜରଥି ରଖିକରି ସ୍ୱାସ୍ଥ୍ୟ ଆଉ ପରିବାର କଲ୍ୟାଣ ବିଭାଗ ତରଫୁ ସାଧାରଣ ଲୋକଙ୍କର ଜୀବନ ଆର୍ ଜୀବିକାର ସୁରକ୍ଷା ଲାଗି ସରକାରଙ୍କର ତରଫୁ ସଚେତନ କରାଯାଉଛେ। ଭୁବନେଶ୍ୱର ଜନସ୍ୱାସ୍ଥ୍ୟ ନିର୍ଦ୍ଦେଶାଲୟ ଠାନେ ଜନସ୍ୱାସ୍ଥ୍ୟ ନିର୍ଦ୍ଦେଶକ ଡାକ୍ତର ନୀଳକଣ୍ଠ ମିଶ୍ରଙ୍କର ଅଧ୍ୟକ୍ଷତାଥି ଗୁଟେ ସମୀକ୍ଷା ବୈଠକ ହେଇଯାଇଛେ। ବୈଠକଥି ଖରା ସମିଆଥି ଜନଜୀବନର ସୁରକ୍ଷା ଲାଗି ଦରକାର ହେଉଥିବାର ପଦକ୍ଷେପ, ସ୍ୱାସ୍ଥ୍ୟ କେନ୍ଦ୍ରମାନକେ ସବୁ ପ୍ରକାର ବ୍ୟବସ୍ଥା କରବାର ବାବଦେ ଆଲୋଚନା ହେଇଛେ। ଖଣି ଖାଦାନ ଇଲାକାମାନକେ ଲୁକ୍କୁ ଅଏତ୍କା ସମ୍ବଲ ଆର୍ ସୁରକ୍ଷା ଯୋଗେଇ ଦେବାର୍କେ ବୈଠକଥି ପରାମର୍ଶ ଦିଆଯାଇଛେ। ଝାଉଁ ମାରିଥିବା ଲୋକଙ୍କର ଲାଗି ସବୁ ପ୍ରକାର ସୁବିଧା କରବାର୍ ଲାଗି ଜିଲ୍ଲା ସ୍ୱାସ୍ଥ୍ୟ ପ୍ରଶାସନମାନକୁ ନିର୍ଦ୍ଦେଶ ଦିଆଯାଇଛେ। ପବିତ୍ର ଅକ୍ଷି ତୃତୀୟା ଅବସରେ ଆଏବା କାଲିଠାନୁ ଉତ୍ତରାଖଣ୍ଡ ଚାର୍ ଧାମ ଯାତ୍ରା ମୂଲ ହେବା। ଆଏବା 2 ତାରିଖ ଶ୍ରଦ୍ଧାଲୁମାନେ କେଦାରନାଥ ଧାମକେ ଦର୍ଶନ ଲାଗି ଯାଇପାରବେ। ଇଥିର୍ ଲାଗି ଗଲାକାଲିନୁ ପଞ୍ଜୀକରଣ ମୂଲ ହେଇଛେ। ଦିବ୍ୟାଙ୍ଗ, ବରିଷ୍ଠ ଆର୍ ବିଦେଶୀ ନାଗରିକମାନଙ୍କର ଲାଗି ଖାସ୍ କାଉଣ୍ଟରମାନ ଖୁଲାଯାଇଛେ। 20ଟା ନିଃଶୁଳ୍କ କାଉଣ୍ଟର ଭିଲ୍ କାମ କରୁଛେ। ଶ୍ରଦ୍ଧାଲୁମାନଙ୍କର ଆସବାରଟାକେ ନଜରଥି ରଖିକରି ରାଜ୍ୟ ସରକାରଙ୍କର ତରଫୁ ଖାସ୍ ବ୍ୟବସ୍ଥା କରାଯାଇଛେ। ଶ୍ରଦ୍ଧାଲୁମାନେ ଇ ଚାର୍ ଧାମ ଗସ୍ତ ଅବସରେ ଯମୁନେତ୍ରୀ, ଗଙ୍ଗୋତ୍ରୀ, କେଦାରନାଥ ଆର୍ ବଦ୍ରିନାଥକେ ଯାଇକରି ଦର୍ଶନ କରିପାରବେ। ଆପଣମାନେ ଖବର ଶୁନୁଛନ୍ ଆକାଶବାଣୀ ସମ୍ବଲପୁର କେନ୍ଦ୍ରନୁ। ଓଡ଼ିଶା ଜନସ୍ୱାସ୍ଥ୍ୟକେ ପୂରାପୂରି ଭାବେ ବରକସ୍ କରାଯିବା ଆଉର୍ ଭବିଷ୍ୟତ ପିଢ଼ିର ସୁରକ୍ଷା ଦିଗେ ଗୁଟେ ଗୁରୁତ୍ୱପୂର୍ଣ୍ଣ ପଦକ୍ଷେପ ସ୍ୱରୂପ ଆଏଜ୍ ରାଏଜେ ମିଳିମିଳା ଆର୍ ରୁବେଲା ନିରାକରଣ କାର୍ଯ୍ୟକ୍ରମକେ ତୁର୍ତି କରବାର୍ ଲାଗି ଗୁଟେ ବିସ୍ତୃତ ସୂଚନା, ଶିକ୍ଷା ଆର୍ ଯୋଗାଯୋଗ ସାମଗ୍ରୀ ଉନ୍ମୋଚିତ ହେଇଛେ। ଭୁବନେଶ୍ୱର ଜନସ୍ୱାସ୍ଥ୍ୟ ନିର୍ଦ୍ଦେଶାଲୟନ ହେଇଥିବାର କାର୍ଯ୍ୟକ୍ରମଥି ସ୍ୱାସ୍ଥ୍ୟ ଆଉର୍ ପରିବାର କଲ୍ୟାଣ ମନ୍ତ୍ରୀ ଡକ୍ଟର ମୁକେଶ ମହାଲିଙ୍ଗ ଯୋଗ ଦେଇକରି ଇତାକେ ଉନ୍ମୋଚନ କରିଛନ୍। ସାରା ପୁର୍ଥିନ ଗଲା 24 ତାରିଖନୁ ବିଶ୍ୱ ଟୀକାକରଣ ସପ୍ତାହ 2025 ମୂଲ ହେଇଛେ। ଇ ଅବସରେ ଆଏଜ୍ ରାଏଜେ ମିଳିମିଳା ଆର୍ ରୁବେଲା ନିରାକରଣ କାର୍ଯ୍ୟକ୍ରମ ଆରମ୍ଭ ହେଇଛେ। 2026 ତକ୍ ରାଜ୍ୟକେ ମିଳିମିଳା ଆର୍ ରୁବେଲାନୁ ପୂରାପୂରି ଭାବେ ନିର୍ମୂଲ କରବାର୍ ଲାଗି ସରକାର ସଂକଳ୍ପବଦ୍ଧ ବୋଲି ମନ୍ତ୍ରୀ ଶ୍ରୀ ମହାଲିଙ୍ଗ କହିଛନ୍। ଦେଖନ୍ତୁ, ଆଜି ହେଉଛି ବିଶ୍ୱ ଟୀକାକରଣ ସପ୍ତାହ 2025 ଏବଂ ଏଇ ବର୍ଷ ଆମେ ଗୋଟେ ଟାର୍ଗେଟ୍ ନେଇଛୁ ଯେ ମିଳିମିଲା ଆଉ ରୁବେଲ ଏ ଦୁଇଟି ଏମ୍ଆର୍, ଏଇ ଟୀକାକରଣ ମାଧ୍ୟମରେ ଆମେ 2026 ସୁଦ୍ଧା ଏଇ ରୋଗକୁ ପୁରା ଭାରତବର୍ଷରୁ ଏବଂ ଓଡ଼ିଶାରୁ ମୂଳୋତ୍ପାଟନ କରିବୁ। ତା ପାଇଁ ଗୋଟେ ଏକ୍ସଟେନ୍ସିଭ୍ ଆମର ଇମ୍ୟୁନାଇଜେସନ୍ ପ୍ରୋଗ୍ରାମ୍ ଆଜିଠୁ ଆରମ୍ଭ ହେଲା ଏବଂ ଏଇ କାର୍ଯ୍ୟକ୍ରମ ନିଶ୍ଚିତ ଭାବରେ ଆପଣମାନଙ୍କର ସହଯୋଗରେ ସହଜ ସାଧ୍ୟ ହେବ ବୋଲି ଆଶା ଏବଂ ବିଶ୍ୱାସ। ଓଡ଼ିଶା ଯୁଗ୍ମ ପ୍ରବେଶିକା ପରୀକ୍ଷା ଓଜେଇଇ ଆଏବା ମାସର୍ 2 ତାରିଖନୁ ହେବା। 12 ତାରିଖ ତକ୍ ହେବାର୍କେ ଥିବାର ଇ ପରୀକ୍ଷା ତିନ୍ଟା ଖେପ୍ଥି ହେବା। ପରୀକ୍ଷା ସକାଲର୍ 8ନୁ 10, 12:30ନୁ 2:30 ଆର୍ ଉପରବେଲାର୍ 4ନୁ 6:30 ବଜେ ତକ୍ ହେବା। ସବୁଯାକ ପରୀକ୍ଷା କମ୍ପ୍ୟୁଟର ବେସ୍ଡ ସିବିଟି ଜରିଏ କରାଯିବା। ଛାତ୍ରଛାତ୍ରୀମାନେ ୱେବସାଇଟ୍ନୁ ନିଜର୍ ଆଡମିଟ୍ କାର୍ଡ ଡାଉନଲୋଡ୍ କରିପାରବେ ବୋଲି ଓଜେଇଇ ତରଫୁ ବାହାରିଥିବା ବିଜ୍ଞପ୍ତିଥି କୁହାଯାଇଛେ। କଳାର ସୃଜନଶୀଳ ରୂପ ହେଉଛେ ନୃତ୍ୟ, ଯେନ୍ଟାକି ମନୁଷ୍ୟର ଆଭ୍ୟନ୍ତରୀଣ ଶକ୍ତିକେ ତହକ୍ ବଢ଼ାବାର୍ଥି ସାହାଜ୍ ହେସି। ଇ ବାର୍ତ୍ତାକେ ନେଇକରି ଆଏଜ୍ ସାରା ପୁର୍ଥିନ ଅନ୍ତର୍ଜାତୀୟ ନୃତ୍ୟ ଦିବସ ପାଲନ କରାଯାଉଛେ। ଫି ବଛର ଏପ୍ରିଲ ମାସର 29 ତାରିଖକେ ପ୍ରସିଦ୍ଧ ନୃତ୍ୟଶିଳ୍ପୀ ଜିନ୍ ଜର୍ଜେସ୍ ନୋଭେରଙ୍କୁ ସୁର୍ତ୍ତା କରିକରି ଇ ଦିବସ ପାଲନ କରାଯାଉଛେ। 1982 ମସିହାର ଇଣ୍ଟରନ୍ୟାସନାଲ ଥିଏଟର ଇନଷ୍ଟିଚ୍ୟୁଟ୍ର ନୃତ୍ୟ କମିଟି ତରଫୁ ଆନ୍ତର୍ଜାତୀୟ ନୃତ୍ୟ ଦିବସ ପାଲନ କରବାର୍ ଲାଗି ନିଷ୍ପତ୍ତି ନିଆଯାଇଥିଲା। ଫି ବଛର ଆନ୍ତର୍ଜାତୀୟ ନୃତ୍ୟ କମିଟି ତରଫୁ ଝନେ ନୃତ୍ୟ ଗୁରୁ ନାହେଁ ତ ନୃତ୍ୟଶିଳ୍ପୀଙ୍କୁ ବଛାଯାଏସି ଆର୍ ସେମାନଙ୍କର ପ୍ରେରଣାତ୍ମକ ବାର୍ତ୍ତାକେ ଭିନ୍ ଭିନ୍ ଭାଷାତି ଅନୁବାଦ କରାଯାଇକରି ବିଶ୍ୱସ୍ତରଥି ପ୍ରସାର କରାଯାଏସି। ଓଡ଼ିଶାର ଭିନ୍ ଭିନ୍ ଲୋକକଳା ଯେନ୍ତାକି ଯାତ୍ରା, ଅଭିନୟ, ପାଲା, ଦାସକାଠିଆ, ଗୀତିନାଟ୍ୟ, ପୁତଲି ନାଚ୍, ଚୈତି ଘୋଡ଼ା ନାଚ୍, ସୁଆଙ୍ଗ, କେନ୍ଦ୍ରା ଗୀତ, ଖଞ୍ଜଣି ଆର୍ ଭଜନ ପିଢ଼ି ପିଢ଼ି ଧରିକରି ଓଡ଼ିଶା ସାହିତ୍ୟର ସୃଷ୍ଟି, ସ୍ଥିତି ଆର୍ ବିକାଶର ଗୁଟେ ବରକସ୍ ମାଧ୍ୟମ ହେଇ ଆସୁଛେ। ସମ୍ବଲପୁର ଜିଲ୍ଲାପାଳଙ୍କର ସମ୍ମିଳନୀ କକ୍ଷନ ଡିଏଲପିସି ବୈଠକ ହେଇଯାଇଛେ। ବୈଠକନୁ ମିଲିଥିବାର ସୂଚନା ଅନୁସାରେ ଆଏବା ମେ ମାସର 14 ତାରିଖନୁ ଚାଷୀମାନଙ୍କନୁ ରବି ଧାନ୍ ଘିନବାର୍ ଲାଗି ଥିର୍ କରାଯାଇଛେ। ଇ ବଛର ଜିଲ୍ଲାନ 58ଟା ମଣ୍ଡି ଖୁଲବାର୍ ଲାଗି ନିଷ୍ପତ୍ତି ନିଆଯାଇଛେ। ଧାନ୍ ବିକବାର୍ ଲାଗି ଇହାଦେ ତକ୍ 16,000 ଚାଷୀ ପଞ୍ଜୀକରଣ କରିସାରିଛନ୍। ଆଏବା କାଏଲ୍ ପବିତ୍ର ଅକ୍ଷି ତୃତୀୟା ଅବସରେ ପୁରୀ ଶ୍ରୀମନ୍ଦିରନ ବିଶ୍ୱପ୍ରସିଦ୍ଧ ରଥଯାତ୍ରା ଲାଗି ରଥ ତିଆରି କାମର ଅନୁକୂଲ ହେବା। ଇତାର ସହିତେ ଆଏବା କାଏଲ୍ନୁ ମହାପ୍ରଭୁମାନଙ୍କର 21 ଦିନିଆ ବାହାର ଚନ୍ଦନ ଯାତ୍ରା ଭିଲ୍ ହେବା। ସିଆଡ଼େ ଅକ୍ଷି ତୃତୀୟା ଅବସରେ ଆଏବା ରଥଯାତ୍ରା ଲାଗି ତିନ୍ଟା ଧଉରା କାଠ ଶ୍ରୀମନ୍ଦିର ପ୍ରଶାସନ କାର୍ଯ୍ୟାଳୟ ଆଗାଡ଼େ ରଖାଯିବାର ସହିତେ ରଥ ତିଆରି କାମ ମୂଲ କରାଯିବା। ଇଥିର୍ଲାଗି ଭକ୍ତମାନଙ୍କର ଭିଡ଼କେ ନଜରଥି ରଖିକରି ପ୍ରଶାସନ ତରଫୁ ବ୍ୟାପକ ସୁରକ୍ଷା ବ୍ୟବସ୍ଥା ଗ୍ରହଣ କରାଯାଇଛେ। ସିଆଡ଼େ ସମ୍ବଲପୁର ସହିତେ ପଶ୍ଚିମ ଓଡ଼ିଶାର ଭିନ୍ ଭିନ୍ ଜାଗାର ଶୈବପୀଠମାନକେ ପ୍ରସିଦ୍ଧ ଶୀତଳଷଷ୍ଠୀ ଯାତ୍ରାର ପହେଲା କାର୍ଯ୍ୟକ୍ରମ ଥାଲ୍ ଉଠା ମୂଲ ହେବା। ଆକାଶବାଣୀ ସମ୍ବଲପୁର ଆଞ୍ଚଲିକ ସମ୍ବାଦ ବିଭାଗ ତରଫୁ ଆଏବା କାଲିଠାନୁ ଉପରବେଲାର 4 ବଜେନୁ ରାତିର 11 ବଜେ ତକ୍ ଫି ଘଣ୍ଟାଥି ଖବର ଶୀର୍ଷକ ନ୍ୟୁଜ୍ ହେଡଲାଇନ୍ସ ପ୍ରସାରଣ କରାଯିବା। ଶ୍ରୋତାମାନେ 101 ଏଫ୍ଏମ୍ ମହାନଦୀ ଆର୍ 945 କିଲୋହର୍ଟ୍ଜ ଜରିଏ ଇ ମୁଖିଆ ସମ୍ବାଦ ଶୁନିପାରବେ। ଇତାର ସହିତେ ଆଞ୍ଚଲିକ ସମ୍ବାଦ ବିଭାଗ ଖୁବ୍ ଜଲଦି ଆର୍ ଦୁଇଟା ସୂଚନା ଭିତ୍ତିକ କାର୍ଯ୍ୟକ୍ରମ ମୂଲ କରବାକେ ଯାଉଛେ। ବୌଦ୍ଧ ଜିଲ୍ଲାପାଳଙ୍କର କାର୍ଯ୍ୟାଲୟ ସଭାଗୃହନ ଜିଲ୍ଲାପାଳ ସୁବ୍ରତ କୁମାର ପଣ୍ଡାଙ୍କର ଅଧ୍ୟକ୍ଷତାଥି ପହେଲା ଜିଲ୍ଲାସ୍ତରୀୟ ଷ୍ଟିଅରିଂ କମିଟି ବୈଠକ ହେଇଯାଇଛେ। କେନ୍ଦ୍ର ସରକାରଙ୍କର ତରଫୁ ଗଲା ବଛର ଜୁଲାଇ ମାସୁ ଆଗତ ହେଇଥିବାର ନୂଆ ଫୌଜଦାରୀ ନିୟମାବଳୀର ସଫଲ ରୂପାୟନ ଆଉ ସବୁଦିନିଆ କାର୍ଯ୍ୟକ୍ଷେତ୍ର ଆଉ ଅଫିସ କାମଥି ଲାଗୁ କରବାର ବାବଦେ ବୈଠକଥି ଆଲୋଚନା ହେଇଥିଲା। ଭବିଷ୍ୟତଥି ଭିନ୍ ଭିନ୍ କର୍ମଶାଳାମାନେ ଆୟୋଜନ କରାଯାଇକରି ସରକାରୀ କର୍ମଚାରୀ, ସାଧାରଣ ଜନତା, ସ୍କୁଲ କଲେଜର ଛାତ୍ରଛାତ୍ରୀମାନଙ୍କୁ ତାଲିମ ଦେଇକରି ସଚେତନ କରବାର ଲାଗି ବୈଠକଥି ନିଷ୍ପତ୍ତି ନିଆଯାଇଥିଲା। ସୁବର୍ଣ୍ଣପୁର ଜିଲ୍ଲାନ ମହାରାଜ ବୀର ମିତ୍ରୋଦୟ ସିଂଦେଓଙ୍କର 88ତମ ଶ୍ରାଦ୍ଧ ଦିବସ ପାଲିତ ହେଇଯାଇଛେ। ଓଡ଼ିଆ ଭାଷାର ସମୃଦ୍ଧି ସହିତେ ସ୍ୱତନ୍ତ୍ର ଓଡ଼ିଶା ପ୍ରଦେଶ ଗଠନ, ଶିକ୍ଷା, ସଂସ୍କୃତି ଆର୍ ସମାଜ କଲ୍ୟାଣ ଦିଗେ ତାଙ୍କର ଯଥେଷ୍ଟ ଅବଦାନ ରହିଥିଲା। ଇ ଅବସରେ ରାଜବାଟୀନ ଥିବାର ତାଙ୍କର ପ୍ରତିମୂର୍ତ୍ତିଥି ପୌର ପରିଷଦ ଆର୍ ଜିଲ୍ଲା ପ୍ରଶାସନ ତରଫୁ ଶ୍ରଦ୍ଧାଞ୍ଜଳି ଦିଆଯାଇଛେ। ନୂଆପଡ଼ା ଜିଲ୍ଲା ଖରିଆର ରୋଡ ବିଜ୍ଞପିତ ଅଞ୍ଚଳ ପରିଷଦନ ଜିଲ୍ଲାସ୍ତରୀୟ ନିଯୁକ୍ତି ମେଳା ହେଇଯାଇଛେ। କାର୍ଯ୍ୟକ୍ରମଥି ଜିଲ୍ଲାପାଳ ମଧୁସୂଦନ ଦାସ ଯୋଗ ଦେଇକରି ଜୁଆନ ବର୍ଗ ଠିକ୍ ସମିଆ ଆର୍ ଠିକ୍ ଜାଗାନ ନିଯୁକ୍ତି ପାଏଲେ ଦେଶ ଆର୍ ରାଜ୍ୟ ଆଗକେ ବଢ଼ି ପାରବା ବୋଲି କହିଛନ୍। ନିଯୁକ୍ତି ମେଳାଥି 1155 ଜଣ ଜୁଆନ ପିଲା ଟୁକେଲ୍ ନାଁ ପଞ୍ଜୀକରଣ କରିଥିବାର ବେଲେ 34ଟା ସରକାରୀ ଆର୍ ଘରୋଇ କମ୍ପାନୀ ଆସିକରି ନିଜର ନାଁ ପଞ୍ଜୀକରଣ କରିଥିଲେ। ରାଜ୍ୟର ବଡ଼ଭାଗି ଜିଲ୍ଲାନ କାଲବୈଶାଖୀର ବଲେ ବର୍ଷା ହେଇଥିବାନୁ ତାତି ଟିକେ କମିଛେ। ଆଏବା 3 ଦିନ ତକ୍ ରାଜ୍ୟର ସମୁଦ୍ରଖଣି ଇଲାକା ସହିତେ ଭିନ୍ ଭିନ୍ ଜିଲ୍ଲାମାନକେ ଘଡ଼ଘଡ଼ି ସାଙ୍ଗେ ବର୍ଷା ହେବା ବୋଲି ଭୁବନେଶ୍ୱର ଆଞ୍ଚଳିକ ପାଣିପାଗ ବିଜ୍ଞାନ କେନ୍ଦ୍ର ତରଫୁ ଅନୁମାନ କରାଯାଇଛେ। କାଲବୈଶାଖୀ ଲାଗି ତାପମାତ୍ରା 3ନୁ 5 ଡିଗ୍ରୀ ତକ୍ କମବା। ତାର ଉତରୁ ରାଜ୍ୟର ଭିନ୍ ଭିନ୍ ଜାଗାନ ତାପମାତ୍ରା 2ନୁ 4 ଡିଗ୍ରୀ ତକ୍ ବଢ଼ବା ବୋଲି ପାଣିପାଗ କେନ୍ଦ୍ର ତରଫୁ ସୂଚନା ଦିଆଯାଇଛେ। ରାଜ୍ୟର ସବୁନୁ ଜହ ତାପମାତ୍ରା ଆଏଜ୍ ଝାରସୁଗୁଡ଼ାନ 39.8 ଡିଗ୍ରୀ ସେଲସିୟସ ରେକର୍ଡ କରାଯାଇଛେ। ଶେଷେ ମୁଖିଆ ଖବର ଫିର୍ ଘାଏ। ପେହଲଗାମ ଆତଙ୍କବାଦୀ ଆକ୍ରମଣ ଘଟଣା ଉପରେ ନୂଆଦିଲ୍ଲୀନ ପ୍ରଧାନମନ୍ତ୍ରୀଙ୍କର ଅଧ୍ୟକ୍ଷତାଥି ହେଇଛେ ଗୁଟେ ଉଚ୍ଚସ୍ତରୀୟ ବୈଠକ। ଖେଲ୍ ଆର୍ ମନୋରଞ୍ଜନ ଜରିଏ ପ୍ରାଥମିକ ବିଦ୍ୟାଲୟର ଛାତ୍ରଛାତ୍ରୀମାନକୁ ଶିକ୍ଷା ଦେବାର୍ ଲାଗି ରାଜ୍ୟର 45,000 ସ୍କୁଲକେ ଦିଆଯିବା ଯାଦୁପେଡ଼ି। ଆଉ ରାଜ୍ୟନୁ 2026 ତକ୍ ମିଳିମିଳା ଆର୍ ରୁବେଲାକେ କରାଯିବା ନିର୍ମୂଲ, କହେଲେ ସ୍ୱାସ୍ଥ୍ୟମନ୍ତ୍ରୀ। ଆଜିର୍ ଆଞ୍ଚଲିକ ଖବର ଇନ ଶେଷ ହେଲା। ଜୁହାର।